ଲାଗିଗଲା ହୋ କାଦୋ। ଡୁଲିକେ ବୁଟ୍ ପିନ୍ଧି କରି ପଲେଇ ଯିମି ଯେ କେନ୍ତା ହେବା ଆରୁ ନାଇଁ। Hey guys, welcome back ମୋର ୟୁଟ୍ୟୁବ୍ ଚ୍ୟାନେଲ୍ କେ। ତ ମୁଇଁ ଇଟା ଖେତ୍କେ ଆସିଥିଲି, ଆମର ଏକ୍ଜାମ୍ ଅଛେ, ଲେକିନ୍ ଭୂତି ଭୂତା ମିଲିଛନ୍, ଡୁଲିକେ ନଙ୍ଗଲ ଜୁତୁଛନ୍, ତ ଆସିଛେଁ ଟିକେ ଦେଖବାର୍ ଲାଗି। ତ ଇଟା ହଲ୍ ଜୁତୁଛନ୍ ଇଆଡ଼େ ଆମର୍ ଖେତେ, ଇଟା ଆମର୍ ଖେତ୍ ଅଛେ। ତ ଇଟା ଗୁଟେ ଡୁଲି, ସେଟା ହଲ୍ ଧରୁଛନ୍। ତ ମୁଇଁ ଇଟା ଟିଫିନ୍ ଆନି ଦେଇଥିଲି, ଘରକେ ଏବେ ଯାଉଛେ, ସରି, କଲେଜ ଯିମି ଡାଇରେକ୍ଟ ଇଆଡ଼ୁ। ଇଟା ଦେଖୁଥିବ ରାସ୍ତା କେନ୍ତା ଅଛେ, ଇ ରାସ୍ତା ଦେଇ ଯିବାର୍ ପଡ଼ବା ଇଟା ମକେ। ଇଟା ମୋର୍ ଗାଡ଼ି ଅଛେ, କେନ୍ତା ଦିଶୁଛେ ଦେଖ। ତ ଇଟା ଆମର୍ ଖେତ୍ ଏ, ଖେତ୍ ତରାତି ଅଛେ। ଇ ଯେନ୍ ହେ ଆଡ଼ର୍ ଡୁଲି ମାନେ ଆମର୍ଟା ନିସେ, ଖାଲି ମୁଇଁ ଯେନ ଅଛେ ଇଟା ଆମର୍ ଡୁଲି ଏ। ଆମର୍ ଗାଁର ମନ୍ଦିର୍ ସେଟା। ଇଆଡ଼କେ ବି ଇଟା ଆମର୍ଟା ଖେତ୍ ଅଛେ। ମତେ ଇଆଛନ୍ ଡେଗବାକେ ପଡ଼ବା, କାଦୋ ମାନେ ଲଠା ହେଇଯାଇଛେ, ସ୍ଲିପ୍ ସୁଲପା ହେଇନି ଯୋନା ପଡ଼ବାରଟା ଏ। ତ ଆମର୍ ଏକ୍ଜାମ୍ ଅଛେ, ଗୁଟେ ଏକ୍ଜାମ୍ ତ କ୍ୟାନସେଲ୍ ହେଇଗଲା, ସେଟା 19 ତାରିଖ ଦେବାକେ ପଡ଼ବା। ଲେକିନ୍ ଏକ୍ଜାମ୍ରୁ ବେଶୀ ଆମର୍ ଘରେ ଖେତ୍ ଖଲାତି ମାତିଛୁଁ ଯା। ଲୋକମାନେ ପଲ୍ହା ମାନେ ରୁପି ଦଉଛନ୍ ନା, ଆମର୍ଟା କିଛି ନି କରବାର୍ ତା। ତ ଦେଖୁଥିବ ଏଇଟା ଆମର୍ ବାହାଲ, ଏନ୍ତା କାଦୋ। ତ ଅଧା କାଦୋ କୁଦା ହେଇଗଲିନ। କାଁ କରାଯାଏ, ଆମର୍ ଗାଁ ଗୁଟେ ଛୋଟ୍ ବନ୍ଧ ଅଛେ, ଯେନ୍ଟାକେ ଝନି ଲୋକ୍ ମାଛ୍ ମାରି ଡେଲି ଆଏସନ୍। ଇ ବନ୍ଧକେ କୋଉ ଝୁରି ଅଛେ, କାଦୋ କୋଉ ଝୁରି, ଇନିକେ ଏଖା ଆଏସନ୍। ଇଟା ନି ଦିଶୁଥିବା ତମକେ, ଦେଖାମି। ମୋର୍ ପଛଆଡ଼େ ବାଇକ୍ ଅଛେ ମୋର୍ଟା। ତ ଗୋଡ଼ ହାତ ଟିକେ ଧୁଇମା। ତ ଇଟା ବନ୍ଧ ଅଛେ ଛୋଟ୍ଟା ଗୁଟେ। ଇ ବନ୍ଧକେ ଡେଲି ମାଛ୍ ମାରି ଆଏସନ୍, ଗରି ଲଗେ ଆଛନେ ଗଲେ ଆସବେ ନ। ତ ଇଟା ଆମର୍ ବନ୍ଧ, ସିଆଡ଼କେ ଗୁଟେ ଅଛେ ଛୋଟ୍ଟା, ଇଟା ଗୁଟେ ଛୋଟ୍ଟା, ବଡ଼୍ ବନ୍ଧ ନାଇଁ ନା ଆମର୍ ଗାଁ ତି। ଗୋଡ଼ ଟିକେ ଧୁଇ ଦେସେ, କାଦୋ ହେଇଗଲା। ତ ୟାର୍, ଭୂତି ନି ମିଲବାର୍, ପୁରା ଆମର୍ ଘରେ ଟେନସନ୍ ହେଇଯାଉଛନ୍। ଲାଗିଗଲା ହୋ କାଦୋ। ଡୁଲିକେ ବୁଟ୍ ପିନ୍ଧି କରି ପଲେଇ ଯିମି ଯେ କେନ୍ତା ହେବା ଆରୁ ନାଇଁ। ଦେଖ ଆର୍ କେତେ ଖୁଲସି ବଏନି। କାଦୋ ଲାଗିଗଲା। ଉପର ଉପର ଧୁଇ ଦେବାର୍ ପଡ଼ବା। ଝାଡ଼ା ବସଲା ଏନ୍ତା ହେଇଯାଇଛେ। ଏ ମଇଲା ଯା। ତ 10 ବଜେ ଏକ୍ଜାମ୍ ଅଛେ, 9 ବାଜିଲା ନା, ମୁଇଁ ଏଛନ୍ ଯିମି, ଖେତ୍କେ ଟିକେ ଆସିଥିଲି। କିଏ ଗୁଟେ ଦେଖଲେ ମକେ ଝାଡ଼ା ବସୁଛେ, ବେଗ୍ ଫେଗ୍ ଉଲେଇ ହେଇକରି ବଲବା, ଲେକିନ୍ ଝାଡ଼ା ନି ବସବା, ଧୋଉଛେ ହେଁ, ବୁଟ୍ ଧୋଉଛେ। କାଦୋ ବି ଟିକେ ଟିକେ ଛିଟକି ଯାଇଛେ। ତ ଚାଲ, ଧୁଇ ଧୁଆ ସାରଲି, ଏବେ ଯିମା। ତ ଏବେ ମୁଇଁ କଲେଜ ଯିମି, ଏକ୍ଜାମ୍ ପତର ଭଲ୍ ହଉ ଭଗବାନ। ତ ଆମେ ଇଟା ଆମର୍ କଲେଜକେ ଆସ୍ନୁ ଏବେ। ଦେଖୁଥ ଏଇଟା କେନ୍ତା ଅଛେ, ଦେଖ। ପଛ୍ ଆଡ଼କେ ଏଟା ଆମର୍ ସାର୍ ମାନେ ଯାଉଛନ୍। ତ ଇଟା ଗୁଟେ ଆମର୍ ଦୋସ୍ତ ଆସୁଛନ୍ ଏବେ। ତ ଦୋସ୍ତ, ଏକ୍ଜାମ୍ କେନ୍ତା ହଉଛେ? ଏକ୍ଜାମ୍ ବହୁତ ଭଲ୍ ହଉଛେ। ଭାବି ଗଲ ତମେ, ଆମରଟା ରହିଯିବା ଜାନଛ କି ନି? ଆଉ ଗୁଟେ ଦେବାକେ ପଡ଼ବା। ତ ସବୁ ଠିକ୍ ହଉଛେ ତ? ଏକଦମ ବେଷ୍ଟ। କେତେ ପରସେଣ୍ଟ ଆସବା ବୋଲି ଆଶ ଲାଗୁଛେ? 70% ଆସବା ବୋଲି ଆଶ ଲାଗୁଛେ। ଯେ 100 କେନ୍ତା ନି ଆବ? 100 ତ। ମେଟ୍ରିକ ବାଲେ ଯେ 100 ଆନୁଛନ୍, ନା ତମକେ କାଁ ହେଲା 100 ଲାଗି? ତମେ ବଡ଼ ବଡ଼ ପିଲା ହେଇକରି ହଜି ଦଉଛ। A few moments later. ଏବେ ଆମର ଏକ୍ଜାମ୍ ସରଲା, ଆର୍ ଗୁଟେ ବଞ୍ଚଲା। ତ ଆଜି କେନ୍ତା ଲାଗଲା ଦୋସ୍ତ ଏକ୍ଜାମ୍? ମୁଇଁ ତ ଏତେ ଭଲ୍ ନାଇଁ ଲେଖିପାରି। ଏ ହୋ। ସଚ୍ କହ। ବୋଡ ବୋଡ ବୋଇଲେ। କେତେ ମାଛ ଛାଡ଼ିଦେଲ? ଯେ ସତ୍ କହେଲେ ହେବା, ବୋଡ ବୋଡ ବଏଲା କେ ମୋର୍ ଥୁକ୍ ନି, ଥୁକ୍ ନି ଏଟା ପାଚୁଥି ର। ଟଣ୍ଟି ଏଟା ହେଇଯାଉଥିଲା। ତମେ କେନ୍ତା କଲ ହୋ ତ? କେନ୍ତା ଲେଖଲ? ଦେଇଛେ ଆର୍ କାଁ କର୍ମା? ବୋଡ ବୋଡ ବୋଇଲେ ମତେ ବି ଡର ଲାଗଲା ଆଉ। କେତେ ମାର୍କ ହେବା? ମାର୍କ ବୋଇଲେ କହି ନି ପାରେ। ତମେ ମାର୍କ ବୋଇଲେ ତ କହି ନି ପାରେ ମୁଇଁ। ଯାହା ଲେଖିଛୁ ଭଲ୍ ଲେଖିଛୁ। ବାକି ଏଇଟା ଦେଖୁଥିବ, ଏକ, ଦୁଇ, ତିନି, ଚାରଟା କି ପାଞ୍ଚଟା, ପାଞ୍ଚଟା ଅଛନ୍। ଫଟୋ ନେବାର୍ ଲାଗି ପୁରା କେତେ ଏଟା ହଉଛନ୍ ଦେଖ। ତ ମୋର୍ ଦୋସ୍ତ ସଞ୍ଜୀବ ଇଟା ରଥ ଗାଡ଼ି ଚଲାଲା ଲେଖେ ଲାଗୁଛନ୍ ପୁରା ମସ୍ତ। ଏଇଟା ପୁରା ହୋଲି ମାଖି ଦେଲେନ। ପୁରା ହୋଲି। ତାକରଟା ସରଲା, ଆମରଟା ଗୁଟେ ବଞ୍ଚିଛେ। ହେଥିର୍ ଲାଗି ମାନେ ହୋଲି ମାଖୁଛନ୍। ଆମର୍ ତି ତ ରଙ୍ଗ ବି ନି ନା। ଘିନି ଆନବାର୍ ପଡ଼ବା କାଲକେ। କାଲକେ କାଁ ହୋ, କେତେ ତାରିଖ? 19 ତାରିଖ ଆମେ ବି ରଙ୍ଗ ଖେଲମୁ। ଭିଡ଼ିଓ ଆସମୁ। ଆମେ ପୁରା ଗାଧି। ତ ଏଇଟା ଫଟୋ ଘିଚି ହଉଛନ୍ ସବୁ। ତାପରେ ଆସମା, ପୁରା ଅଧା ଭୁଜା ମୁହଁ ଅଛନ୍। ତ ଗଲା ପରେ ଆମକେ ସୋର କରବ ତ ହୋ। ଏଇଟା ଆମର ସବୁ ଷ୍ଟାଫ୍, ଏଜୁକେସନ୍ ଡିପାର୍ଟମେଣ୍ଟ ଏଟା ହୋଲି ଫଲି ସବୁ। ତ ଆମେ ଗଲା ପରେ ଯେ ମାନେ ବି ଆବ, ଇନ ଭୁଜା ଭୁଜି ଖାଇବ, ଦାଦାଟା ବହୁତ ଭଲ୍ ଲାଗ୍ସି ଆଉ ମସ୍ତ ବନାସନ୍। ଏଟା ଆମର ଲାଷ୍ଟ ଡେ ଅଛେ। ଏଇଟା ଆମ ଜଗନ୍ନାଥ ଆଜ୍ଞା। ତ ଏବେ ଏଇଟା ଜଗନ୍ନାଥ ସାଇନ୍ କରୁଛନ୍। କାଏଁ ନା ଲେଖୁଛ? ନି ଦିଶବା ଯେ ହୋ। ମସ୍ତ, thank you. ତ ଦୋସ୍ତ, ଆମର ଏକ୍ଜାମ ନେକ୍ସଟ ଗୁଟେ ଅଛେ। ହଁ। 19 ତାରିଖ ଆସଲା ପରେ ଦେଖୁଥିଲ, ଇଆଛନ୍ ଯେନ୍ ପ୍ରକାର ହଉଥିଲା, ଆମେ ବି ପଲାମୁ ହେନ୍ତି ଇ କଲେଜ କେ ଛାଡ଼ି କରି। ତ ଆଜି ଗୁଟେ ଦିନ ଫୁଲ୍ ଏନ୍ଜୟ କନୁ, ଭଲ୍ ବି ଲାଗଲା ସାଙ୍ଗମାନଙ୍କର ସାଙ୍ଗେ। ତ ତମକେ ଭଲ୍ ଲାଗୁଛେ ତ? ପୁରା। ଲେକିନ୍ ପଲେଇ ଯିମୁ, ଚାର୍ ମିଲି ମୁଲା ନି ପାରୋ ନା ହୋ। କଲେଜ ଛାଡ଼ବାର୍ ଲାଗି ବହୁତ ଖରାପ ଲାଗୁଛେ। ଯେନ ମିଲଲେ ଭେଟବ ହେଲା, ଆରୁ ବିହା ବୁହି ହେଲେ କାର୍ଡ ମାନେ ଦେବ, ଯେତେ ଲୋକ୍ ବି ଆମର କଲେଜର ଅଛ ଦେଖୁଛ। ଯିମୁ ବିହା ଭୁଜି ଖେଇ ଯିମୁ ନା, ଆର୍ କାଣା ବାକି ରହେଲା? ଭେଟ ପଡ଼ମା ସବୁ। ତ ଆଜିର ଭିଡ଼ିଓ ଏତ୍କି ଏଖା। ଲାଇକ୍, କମେଣ୍ଟ, ସେୟାର କରବା, ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦେବ ପ୍ଲିଜ୍। ଲାଇକ୍।